Hello guys, welcome to my channel. କେନ୍ତା ଅଛନ୍ ସମସ୍ତେ? ମୋ ନାଁ ହେଲା ରେଖା। ଆଉ ଆଜିକା ହେଲା ଆମର୍ ଦୁର୍ଗା ପୂଜା। ତ ଆଜିକା ମୁଇଁ ବି ପୂଜା କରମି, ମୁଇଁ ବି ଉପାସ ରଖିଛେଁ ମୁଇଁ ମୋର୍ ସୁରମା ସାଙ୍ଗେ, ମୋର୍ ସୁରମା ବି ମୋର୍ ସାଙ୍ଗେ କରବା ହେଲା। ତ ଇହାଦେ ନା ସକାଲ ହେଇଛେ, ଆଉ ସକାଲର ଇହାଦେ 10 ବାଜିଛେ। ତ ମୁଇଁ ନା ମୋର୍ ଲାଗି ଡ୍ରେସ୍ ନାଇଁ ଘିନିଥାଇ, ତ ହେଥିର୍ ଲାଗି ମୁଇଁ ଯାଉଛେଁ ଡ୍ରେସ୍ ଘିନବାର୍ ଲାଗି। ଆଉ ମୁଇଁ ଏକଲା ନାଇଁ ଯାଏ, ମୁଇଁ ଟିକେ ବାଛି ନାଇଁ ଜାନେ ହେଲା, ତ ହେଥିର୍ ଲାଗି ମୋର୍ ସୁରମା ବହୁତ ମସ୍ତ ମସ୍ତ ଡ୍ରେସ୍ ବାଛି ଦେସି, ତ ହେଥିର୍ ଲାଗି ତାପରେ ମୋର୍ ସାଙ୍ଗେ ଯାଉଛେ। ମୁଇଁ ମୋର୍ ସୁରମାକେ ଦେଖଉଛେଁ ହେଲା, ଆଜିକା ଏତ୍କି ସୁନ୍ଦର ଦିଶବା, ରାତିକା ସେ ମତଲବ ବାଛି ଯାଉଥିସି ପୁରା ସତେ। ତାପରେ ଲାଜେ ହଉଛେ ହେଲା, ମୁଇଁ ତାହାକେ ହେନା କହୁଛେଁ ଯେ, ଲେକିନ୍ ସୁନ୍ଦର ଲୋକକୁ ତ ସୁନ୍ଦର କହେବାର୍ କଥା ନା। ମୁଇଁ ମୋର୍ ସୁରମାକେ ଆପଣମାନକୁ ଦେଖଉଛେଁ ହେଲା। ଦେଖିବେ, ଇଟା ହେଲା ମୋର୍ ସୁରମା। ତ ଦେଖିଲେ ଫ୍ରେଣ୍ଡସ୍, ଇଟା ହେଲା ମୋର୍ ମାର ଛୋଟ ବହେନ୍। ଆଉ ଆଜି ତ ପୁରା ଭିଡିଓରେ ମତେ ଲାଗୁଛେ, ଆଉ ମୋର୍ ବା ବି ଆମର୍ ସାଙ୍ଗେ ଯାଉଛେ। ଦେଖୁନ୍, ଦୁହି ବୁହେନ୍ ପୁରା ଫୁଲ୍ ମସ୍ତି କରୁଛନ୍। ଆହୁରି ମୋର୍ ସୁରମା ମାନେ ଆସବେ ହେଲା। ଏଟା ଷ୍ଟାର୍ଟ ହେଇଛେ ଏଭେ ଏବେକା, 2 ଦିନ ହଉଛେ ମୋର୍ ସୁରମା ଆଇଛେ। ତ ଦେଖିବେ ପୁରା ଭିଡିଓ ମାନେ ମୋର୍ ସବୁ ରେଗୁଲାର ଦେଖିବେ, ମୁଇଁ କେନ୍ତା କେନ୍ତା ଏଟା ଛାଡ଼ମି, ଦୁର୍ଗା ପୂଜା ବି ଦେଖି ଯିମା। ତ ଚାଲୁନ୍ ଯିମା, ଇହାଦେ ଆମେ ବଜାର ଯାଉଛୁ। ମତେ ଲାଗୁଛେ ଆଜିକା ପୁରା ଭିଡିଓରେ ତ ଖାଲି ମୋର୍ ସୁରମା ହିଁ ଥିବା। ତ ଚାଲୁନ୍ ଯିମା, ଦେଖୁ ମୋର୍ ଦିଦି ପଛାଡ଼େ ଅଛି କେତେବେଲେ ତୋର। ମୋର୍ ଦିଦି ନୁ ଖାଲି ବିହା ବରପନର କଥା ଯା ତାଣା କହୁଥିସି ଶୁନି ପାରଲେ। ତ ଇହାଦେ ହେଥିର୍ ଲାଗି ଆମେ ବଜାର ଯାଉଛୁ, ତ ଚାଲୁନ୍ ଯିମା ହେଲା। ଫ୍ରେଣ୍ଡସ୍, ଫ୍ୟାମିଲି ବଜାର କିନି ଆମର୍ ଘର୍ ପାଖେ ହିଁ ଅଛେ, ହେଥିର୍ ଲାଗି ଆମେ ଭାବଲୁ କି ଚାଲ ଇଆଡୁ ବୁଲି ଟିକେ ଆସ୍ମା। ଦୁର୍ଗା ପୂଜା ଲାଗି ସାୟଦ୍ ଇନୁ କେନ୍ ଭଲ୍ ଭଲ୍ କପଡ଼ା ଲତା ବି ଆସିଥିବା, ତ ଇଟା ଆମେ ଯାଉଛୁ ହେଲା। ଫ୍ୟାମିଲି ବଜାର ପରେ ଇହାଦେ ଆମେ ଯାଉଛୁଁ ଅପ୍ସରା, ତ ଚାଲୁନ୍ ଯିମା। ଦେଖୁନ୍, ଇଟା କିନି ମୋର୍ ମା ଆଉ ସୁରମା ମୋର୍ ଲାଗି ଡ୍ରେସ୍ ଦେଖୁଛନ୍। ମତେ ଇଟା ଭଲ୍ ନାଇଁ ଲାଗବାର୍, ବେଲେ ଇନୁ ନୂଆ ଟ୍ରେଣ୍ଡିଂ କାଣା କାଣା ଆସିଛେ, ବେଲେ ଇଟା ମାନେ ଆମେ ଦେଖି ଆସିଛୁ। ବହୁତ ସୁନ୍ଦର ସୁନ୍ଦରଟା। ତ ଲାଷ୍ଟରେ ଆମେ ପ୍ରକାଶ ଷ୍ଟୋରରେ ମୁଇଁ ଯେନ୍ତାଟା ଚାହୁଁଥିଲି ସେନ୍ତା ଡ୍ରେସ୍ ମତେ ମିଲିଗଲା। ଆଉ ଇଟା ଦେଖୁନ୍, ମୁଇଁ ଯାଉଛେଁ। ଫ୍ରେଣ୍ଡସ୍, ମୋର୍ ଦିଦି କିନି ବଦିଆ କରିଥିଲା, ବେଲେ ହେଥିର୍ ଲାଗି ତାପନେ ଚୁଡ଼ି, ଚୁନରି ଇଟା ମାନେ ସବୁ ଦେବା, ଇଟା ଆମେ ଘିନି ଆସିଛୁଁ ଦେଖୁନ୍। ତ ସବୁ ଘିନି ସାରଲା ପରେ ଇହାଦେ ଆମେ ଅଛୁ ଫ୍ୟାନ୍ସି ଷ୍ଟୋରରେ। ଆଉ ଦେଖୁନ୍ ଫ୍ରେଣ୍ଡସ୍, ଚକୋଲେଟ୍, ମୁଇଁ ଚକୋଲେଟ୍ର ପୁରା ପାଗଲ ନା, ସତକେ ବେଲେ ଡେରି ମିଲ୍କ ଫେଭରାଇଟ୍ ହେ। ଏଇଟା ଆମେ ଫ୍ୟାନ୍ସି ଷ୍ଟୋରରେ ଅଛୁ। ଟୁକେଲ୍ ମାନେ ଫ୍ୟାନ୍ସି ଷ୍ଟୋର୍ ନାଇଁ ଆଏଲେ ପୂଜା ପରବ୍ କରସନ୍ କେ କହୁନ୍ ତ, ହେଥିର୍ ଲାଗି ଆମେ ଏଇଟା ଫ୍ୟାନ୍ସି ଷ୍ଟୋରରେ ଆସିଛୁ। ମୋର୍ ମା ସୁରମା ଅଛନ୍। ତ ତାପରେ ମୁଇଁ ଆପଣମାନକୁ ଦେଖଉଛେଁ ହେଲା, ପୁରା ଦେଖୁନ୍ ଭିଡିଓ। ତ ଫ୍ରେଣ୍ଡସ୍, ଆମେ ଘରକେ ଆସ୍ଲୁ କି ଗୁଟେ ଜିନିଷ୍ ଦେଖଲୁ, ମୋର୍ ଦିଦି ସବୁ ଚାଉଲ୍ ଗନବାରଟା, ଲଟା ବାଛବାରଟା ସବୁ ସାରି ଦେଇଛେ, ବାନ୍ଧି ବୁନ୍ଧା ବି ଦେଇଛେ, ଦେଖୁନ୍। ମା କେ ହିଁ ସବୁ ଜିନିଷ୍ ବାଛସି, ମା ହିଁ ଜାନସି ତାର୍ ଝି ମାନେ କେତେ କାମ୍ କରସନ୍, କେତେ ସାଧି ହେସନ୍। ମୋର୍ ଦିଦି ଇଟା ଦେଖୁନ୍ ହେଲ୍ପ କରି ଲାଗୁଛେ। ହେଲ୍ପ କାଣା, ତାପନେ ତ ସବୁ କାମ୍ କରୁଛେ ନ। ସତ୍ କହମି ବେଲେ ଯେତ୍କି ସାମାନ ପତର୍ ଯୁଗାଡ଼ ଯୁଗୁଡ଼ି କାଣା କାଣା ସବୁ କରବାର୍ କେ ପଡ଼ବା, ସବୁ ଦିଦି ଏକା କରୁଛେ। ଆଉ ଦିଦିର ସ୍ମାଇଲ୍ କେତେ ସୁନ୍ଦରଟା ଦେଖୁନ୍। ହସ୍ଲା କି ନି? ହଁ, ମୋର୍ ଝି ମାନଙ୍କର୍ ଲାଗି ସବୁ। ଜୁଆନ୍ ଟୁକେଲ୍ ଗୁଟେ ବି ନା ପାରେ, ହେତ୍କି ସକାଲୁ ଉଠିକରି ହେତ୍କି କାମ୍ କରସି। ହ୍ୟାଲୋ ଗାଇସ୍, ମତେ ଦେଖବେ, ଇହାଦେ ମୁଇଁ ଇଟା ରେଡ଼ି ସାରିଲି ନ। ରେଡ଼ି ପୁରା ନାଇଁ ହେବାର୍ ତେଲ୍, ସତ୍ କହେମି ବେଲେ ମୁଇଁ କୁରି ବି ନାଇଁ ହେବାର୍ ତେଲ୍ ହେଲା। ଲେକିନ୍ କାଁ କର୍ମା, ଯେନ୍ ପୂଜା କର୍ମୁ ବୋଲୁଥିଲୁ, ମତେ ନାଇଁ ଲାଗବାର୍ ସେ ପୂଜା ହେଇପାରବା କି ନାଇଁ। ପୂଜା ତ ନାଇଁ କରି କରି ନାଇଁ ରହି ହୁଏ, ପୂଜା କରା ହେବା ଏକା। ଲେକିନ୍ ସେ ଯେତ୍କି ଭଲ୍ସେ କରବାର୍ କେ ଚାହୁଁଥିଲୁ କି ନି ଆମେ, ହେତ୍କି ଭଲ୍ସେ ଆଉ ନାଇଁ ହେଇପାରେ। କେଁ ହେଲେ ଯେ କି ବହୁତ ବର୍ଷା ହଉଛେ, ବହୁତ ବର୍ଷା। ମୁଇଁ ନାଇଁ ଜାନି କି ବରଗଡ଼ର ସବୁ ଜାଗାରେ ହଉଛେ କି ନାଇଁ, ଲେକିନ୍ ଇହାଦେ ନା ବହୁତ ବର୍ଷା ହଉଛେ ହେଲା। ତ ମୁଇଁ ଭାବୁଥିଲି ସୁଟିଂ କରମି, କଲସ୍ରେ ପାନି ଯେନ୍ ଆନମି, ସବୁ ସୁଟିଂ କରମି, ଲେକିନ୍ ମତେ ନାଇଁ ଲାଗବାର୍ କି ହେଇପାରବା ହେଲା। ତ A few moments later. ତ ଗାଇସ୍, କିଛି ଟାଇମ୍ ବାଦ ଆମର୍ ପୂଜା ହେଇଗଲା ଆଉ ମୁଇଁ ବହୁତ ଖୁସି ଅଛେଁ, କାଏଁ କି ସକାଲୁ ଉପାସ ରଖିଛୁ ନା, ପୂଜା ହେଇ ସାରଲେ ସିନା ଆମର୍ ବ୍ରତ ଭାଙ୍ଗବା। ତ ପୂଜା ହଉଛେ ଆଉ ମତେ ବହୁତ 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 ଖୁସ୍ ଲାଗୁଛେ। ତ ଫ୍ରେଣ୍ଡସ୍, ସକାଲୁ ସକାଲୁ କିନି ଇଟା ମୁଇଁ ଆସିଛେଁ କେନାଲକେ ପୂଜା କରବାର୍ ଲାଗି। ବେଲବୁଡ଼ାକେ ଆମେ ବି ଯାଇଥିଲୁ ହେଲା, ସେ ଯେନ୍ ବାଲୁକା ଯେନ୍ କରସନ୍ ପୂଜା, ହେଥିର୍ ଲାଗି ମୁଇଁ ଯାଇଥିଲି, ଲେକିନ୍ ନା ସେଟା ମୁଇଁ ସୁଟିଂ କରି ନା ପାରିଥାଇ। ତ ସକାଲୁ ଆସ୍ଲୁ ଇଟା ଆମେ ପୂଜା କରି, ତ ଭାବଲି କି ଚାଲ ଦେଖେଇ ଦେସି ଟିକେ, ଯେନ୍ତା ଆପଣମାନଙ୍କୁ ଭଲ୍ ଲାଗ୍ବା। ତ ଇଟା ଦେଖୁନ୍, ମୁଇଁ ପୂଜା କରୁଛେଁ, ଇଟା ଦୀପ ଜଲଉଛେଁ, ଆଉ ପୂଜା ଯେନ୍ତା ଜାନ୍ମି କରୁଛେଁ ହେଲା। ମୁଇଁ ତ ବେଲେ ଜାନ୍ସି, ଲେକିନ୍ ପ୍ରୋ ନାଇଁ ସେ ପୂଜା କରବାର୍ ଥି, ଲେକିନ୍ ଟ୍ରାଏ ତ କରବାର୍ ପଡ଼ବା ନା, ସବୁ ଶିଖବାର୍ କେ ତ ପଡ଼ବା ନା, ଯେହେତୁ ଟୁକେଲ୍ ଲୋକ୍। ତ ହେଥିର୍ ଲାଗି ମୁଇଁ ଇଟା ପୂଜା କରୁଛେଁ। ଦେଖୁନ୍, ମୋର୍ ଆଣ୍ଟି ମାନେ ଆଉ ଆମର୍ ଘର ସମସ୍ତେ ଥୋଡ଼ି ନା, ମୋର୍ ଆଣ୍ଟି ମାନେ ମତେ ଇଟା ବତେଇ ଦଉଛନ୍, ଆଉ ହେ ହିସାବେ ମୁଇଁ କରୁଛେଁ। ଆଉ ମୁଇଁ ଭାବୁଛେଁ କି ମୁଇଁ ଯେନ୍ ପୂଜା କରୁଛେଁ ନା, ସବକର୍ ଲାଗି ମାଗୁଛେଁ। ମୁଇଁ ଚାହୁଁଛେଁ କି ଆପଣମାନଙ୍କର ବି ସବୁ ସପନା ପୂରା ହଉ। ଯେତ୍କି ଲୋକ୍ ବି ମୋର୍ ଇ ଭିଡ଼ିଓ ଦେଖୁଛନ୍, ସବ୍ ନିଜର୍ ଲାଇଫ୍ରେ ବହୁତ ବଡ଼ ବଡ଼ ସକ୍ସେସ୍ ଆଚିଭ୍ କରୁନ୍, ଆଉ ସମସ୍ତେ ଖୁସିରେ ରହୁନ୍, ସବକର୍ ଲାଇଫ୍ ପୁରା ଖୁସିରେ କଟୁ। ଆଉ ମୁଇଁ ବି ଇଟା ହେଟା ହିଁ ମାଗୁଛେଁ ଭଗବାନକେ, ନିଜର୍ ବି କିଛି ମନ୍ନତ ଅଛେ ଯେନ୍ଟା କି ମାଗୁଛେଁ। ତ ଦେଖୁନ୍ ପୁରା ଭିଡ଼ିଓ ହେଲା। ତ ଫ୍ରେଣ୍ଡସ୍, ଆମେ ଇହାଦେ ଯାଉଛୁଁ ଘରକେ, ଘରକେ ଯିମୁ, ଜିଉଁତିଆ ପିନ୍ଧାମୁ, ଆଉ ପୂଜା ପୂଜି ସବୁ ତ ସରିଗଲା, ଯାଉଛୁଁ, ଦେଖୁନ୍ ହେଲା। ଘରକେ ଗଲା ବେଲେ ମୁଇଁ ଆଉ ଗୁଟେ ଦୁର୍ଗା କୁଠି ଦେଖିଲି, ଯେନ୍ଟା କି ବହୁତ ପୁରୁଣାଟା ଆମର୍ ପଡ଼ାରେ, ଆଉ ଇ ଜାଗାନୁ ବି ବହୁତ ଭଲ୍ ସେ ପୂଜା କରାହେସି ହେଲା। ତ ଫ୍ରେଣ୍ଡସ୍, ଇହାଦେ କିନି ମୋର୍ ସୁରମା ଦେଖୁନ୍, ଇଟା ମୋର୍ ମାମାକେ ପିନ୍ଧଉଛେ, ଆଉ ମାମା ବସିଛନ୍, ଦେଖୁନ୍। रंग बिरंगे धागों में, जीवन के मीठे रागों में। ତ ଇହାଦେ ଆସ୍ଲା ମୋର୍ ବାରି। ମୁଇଁ ଦେଖୁନ୍ ମୋର୍ ଦାଦାକେ ପିନ୍ଧଉଛେଁ। ଦାଦା ବେଲେ ଆପଣ ଭାବୁଥିବେ କେନ୍ ଦାଦା, ତ ଇଟା ହଉଛନ୍ ମୋର୍ ମାର ବାପା, ତ ମୁଇଁ ତାହାକେ ପିନ୍ଧଉଛେଁ ହେଲା। बोले संसार, राखी भाई बहन का है प्यार, राखी भाई बहन का है प्यार। इन रंग बिरंगे धागों में, जीवन के मीठे रागों में, रिश्तों का ये पावन बंधन, बंधे कलाई पे जिस दिन, बोले संसार, राखी भाई बहन का है प्यार, राखी भाई बहन का है प्यार, राखी भाई बहन का है प्यार, राखी भाई बहन। ତ ବାନ୍ଧି ବୁନ୍ଧା ସାରଲା ପରେ ଇହାଦେ ଆମେ କରମୁ ଆମର୍ ଅସଲି କାମ୍। ଇହାଦେ ଆମେ ଖାଏମୁ ବାସି ପଖାଲ୍ ହେଲା। ହେତ୍କି ବେଲ୍ କିନି ଉପାସ୍ ନୁ ରହି ରହି, କାଲିଠୁ ପୁରା ଉପାସ୍ ରହି ରହି କେନ୍ତା ଲାଗି ଯାଇଥିଲାନ, ହେଥିର୍ ଲାଗି ଭାବଲୁ କି ଚାଲ ଇହାଦେ ସିଧା ବାସି ପଖାଲ୍ କୁଟମା ନ। ତ ହେଥିର୍ ଲାଗି ଦେଖୁନ୍, ଇଟା ଆମେ ବରି ଚିଟକା କରିଛୁଁ, ଇଟା ମୋର୍ ମାମାଟା ଆଉ ଇଆଡ଼େ ମୋର୍ ସୁରମା ବି ଚିଟକିଛେ। ଆମେ ଦୁହି ଜଣ ଗୁଟେ ଥି ହି, ଗୁଟେ ଖୁରି ଥି ଜାଣା ବି ହଉ ଆମେ ନେଇକରି ଖାଇଦେସୁଁ। ଇଟା ହେଲା ବାସି ପଖାଲ୍। ଆଉ ଆଜିକା ବନେଇ କରି କୁଟମୁ ନ ପୁରା, ଯେତ୍କି ମନରେ ଥିଲା କିନି କାଲିକା ସବୁ ଇଚ୍ଛା ସବୁ ମାରିଦେମୁ ନ, ସବୁ ଖାଏମୁ ଆଜିକା। କେହି ଖାଉ କି ନାଇଁ, ମୁଇଁ ତ ସବୁ ଖାଏମି ନ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଚାହିଁବେ ତ ସେୟାର କରିଦେବେ। ତବ ତକ୍ ଲାଗି ବାଏ।